ବହୁତ ଭଲ୍ ଲାଗ୍ସି। ଗୀତ ହଉ, ନାଚ ହଉ, ଯେକୌଣସି କଳା ହଉ, ମୁଇଁ ଆଗକେ ନି ଆସିଲେ, ସାମ୍ନାକେ ନି ଆସିଲେ ବି ମୋର୍ ହୃଦୟରେ ମୁଇଁ ସେଟା ଭଜନ କରସି। ଆରୁ ସେଥିର୍ଲାଗି ଆପଣମାନଙ୍କୁ ବହୁତ ବହୁତ ସହଯୋଗ, ସେଥିର୍ଲାଗି ଆଗକେ ବଢୁନ୍। ଆମର୍ ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ବି କଳାକେ ଭଲ୍ ପାଇକରି କେନ୍ତା ଆଗକେ ବଢାବେ, ସେଥିର୍ଲାଗି ଆପଣଙ୍କୁ ବହୁତ ବହୁତ ସହଯୋଗ କରୁଛନ୍। ସେଥିର୍ଲାଗି ଆପଣମାନେ ନିଜର ଭତ୍ତା ଆକାରେ ବି ନିଜେ ସାମିଲ ହଉନ୍, ନିଜର କଳାକେ ପରିଦର୍ଶନ କରୁନ୍। ଆଉ କାଣା କହେମି, ଏଥିର୍ଲାଗି ଆମେ ଭଗବାନ ଠାରୁ ପ୍ରାର୍ଥନା କରମୁ, ଆପଣମାନେ ବହୁତ ଦୀର୍ଘାୟୁ ହେଇକିରି ମା ସମଲେଶ୍ୱରୀଙ୍କ ଠାରେ ପ୍ରାର୍ଥନା କରମି, ସମସ୍ତେ ଭଲସେ ଖୁସିରେ ଥାଉନ୍। ଆଉ କଳାକେ ବହୁତ ମାତ୍ରାରେ ଯେନ୍ତା ଆମର ବ୍ଲକର ଆଗକେ ନାଁ ରହବା, ଯେ ଆମେ ଇହାଦେ ବଲାଙ୍ଗୀର ବ୍ଲକ ବୋଇଲେ ସବୁଥିରୁ ଏକ ନମ୍ବରରେ ଅଛେ, କଳା ବେଲକେ ବି ଏକ ନମ୍ବର କରୁ। ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ। ଭାଇମାନେ ବି ଅଛନ୍, ମ୍ୟୁନିସିପାଲିଟି ଅଛନ୍, ଆମର ବ୍ଲକର ସମସ୍ତ କଳାକାର ବନ୍ଧୁମାନେ ଅଛନ୍। ଆଉ କାଣା ବିଶେଷ କହେମି, ମତେ ମୋର ହଜବେଣ୍ଡ ମୁଇଁ ଆମେ ଗୁଟେ ଯାଇଥିଲୁ ଗୁଟେ, ଆମର ତ ସବୁବେଲେ ଚାଲି ରହିଛେ ଏନ କାମ। ଆଉ ଚାଲ ଟିକେ ଦେଖବ କଳାକାର ଭାଇ ବନ୍ଧୁମାନଙ୍କୁ ବୋଇଲେ ମତେ ବି ଖୁସି ଲାଗଲା। ଆଉ ସେଥିର୍ଲାଗି ଆସିଛେଁ ଆପଣମାନଙ୍କର ପାଖକେ। ଯାହା ଅସୁବିଧା ହେବା ମତେ କହେବେ, ମୋର ହଜବେଣ୍ଡକେ କହେବେ। ଆମେ ସବୁବେଲେ ସହଯୋଗ କରମୁ। ବହୁତ ବହୁତ ଆଉ ଥରେ ମୁଇଁ ସମସ୍ତଙ୍କୁ ହାତ ଯୋଡ଼ିକି ନମସ୍କାର କରୁଛେଁ। ଧନ୍ୟବାଦ। ହ୍ୟାଲୋ। ଆମେ ଖାଲି ଗୁଟେ କଥା ଶୁନି ଦେଖିଦେଇଛୁଁ ଯେ ମନେ ମନେ ଦୁଃଖ ଅଛେ। ଉପରେ ଉପରେ କଳାକାରମାନଙ୍କର ବାବଦରେ ଭଲ କଥା କହିଦେଲେ। ଦୁଃଖ କାହିଁକି? କଳାକାର ଜୀବନ ବହୁତ ଦୁଃଖ ସଂଘର୍ଷମୟ ଜୀବନ। ତାଙ୍କର ପିଲା ବି ମୋର ବି ପିଲା ନିକେ। ଆମର ପିଲା ରାତି 12-1 ବଜେ ନିକେ ସବୁଦିନ ପ୍ରୋଗ୍ରାମ ସାରିକିରି ଆଉଛେ। ଏବଂ ସେତେବେଳେ ତକ୍ ସେ ଅପଡେଟ୍ ନଉଥିସନ୍ ଯେ କେତେବେଳେ ଆଇଲୁ, ଖାଲି ଇଛୁନ୍ ବି କଥା ହଉଥିଲେ। ବେଲେ ମୁଇଁ କହେସି, "ବାବୁ, କାଁ କର୍ମା? ତୁଇ ବି ହଁ ବୋଇଲୁ, ମୁଇଁ ବି ହଁ ବୋଇଲି।" ସେ ତ ତାର ଲାଇଫ କଳାକାର କଲା। ଏବଂ BSc BD first division 90% mark ପାଇଲା ବାଲା କଳାକାର ହେଇଗଲା। କେନ ଗୋଟେ ଚାକିରି କରିଥିତା କେଁ, କାଣା କରିଥିତା କେଁ, କିନ୍ତୁ ସେ ମୋଟେ ହିଁ ନି ବୁଝଲା। ସେ ବାପା ମାଙ୍କର ଇଟା ହଉ କି ଭଗବାନଙ୍କର ଆଶୀର୍ବାଦ ହଉ, କଳାକାର ହେମି ବାପା ବୋଇଲା, ମା ବୋଇଲା। ଆମେ ବହୁତ ବୁଝବାର୍ ଲାଗି ଚେଷ୍ଟା କଲୁ, କିନ୍ତୁ କଳାକାର ଜୀବନ କେତେ ଦୁଃଖମୟ, ସେଟା ସେ ବି ନିଜେ ଅନୁଭବ କରସି। ବେଲେ ବେଲେ ଆମେ ବି ନିଜେ କେତେବେଲେ କନ୍ଦା ରଡ଼ା କରସୁଁ, ଦେଖସୁଁ ଯେ କେତେବେଲେ ଆମର ପିଲା କେତେବେଲେ ଆଉଛେ, କାଣା ହଉଛେ। କାଲି ସମ୍ବଲପୁର ଆସିଛେ, ଆଜି କେନ୍ଦୁଝର ଯିବା ବୋଲିକରି ଏଇସବୁ କଥା ହଉଥିଲା। ମୋର୍ ସାଙ୍ଗେ ତ କଥା ନାଇଁ ହେଇପାରେ, ହଏ। ତେଣୁ କଳାକାର ଜୀବନ ସବୁବେଳେ ସଂଘର୍ଷ। ଆର୍ ମତେ ତ ଆଗରୁ ତ ଫ୍ରି ଛାଡ଼ି ଦେଇଥିଲେ, ଏବେ କଣ୍ଟ୍ରୋଲ କରୁଛନ୍, ରାତି 10 ବାଜିଲା ପଲେଇ ଆବ ବୋଲୁଛନ୍। ଯେତେ ପ୍ରୋଗ୍ରାମ ବେଲେ କଳାକାର ବେଲେ ଆମେ 10 ବଜେ ଆସି ପାରମା? ଆର୍ 10 ବଜେ ଆରମ୍ଭ ହେବା। 10 ବଜେ ଆରମ୍ଭ। ହଁ, ସେଥିର୍ଲାଗି କଳାକାର ଜୀବନ ଏନ୍ତା ଅଛେ, ସେଥିର୍ଲାଗି ସେ ବି କଷ୍ଟ ପାଏସନ୍, ତାଙ୍କର ପୁଅ ଲାଗି ବି କଷ୍ଟ ପାଉଛନ୍, ମୋର୍ ଲାଗି ବି କଷ୍ଟ ପାଏସନ୍। ଯାହା ବି ହଉ, ମାନେ କଳାକାର ଲାଇଫ ଏନ୍ତା ଅଛେ, ଆମେ ବାଧ୍ୟ ହେଇକି ସେଟାକେ ମେଣ୍ଟେନ କର୍ମା। ମା ମାନେ ବି କି ଘରର ପରିବାର ଲୋକ ବି ସାକ୍ରିଫାଇସ କରବାର୍ ଲାଗି ପଡ୍ସି ଗୁଟେ କଳାକାର ଲାଗି ବୋଲି, ଏକଲା ସେ କରି ନାଇଁ ପାରେ। ଆମେ ବି ସବୁ ସାକ୍ରିଫାଇସ ଯଦି ନାଇଁ କରିଥିଲେ, ଆମର ପିଲା ବି ଏଇ ସ୍ଥାନରେ ନାଇଁ ଥିତା କି ଏନ୍ତା କାର୍ଯ୍ୟକ୍ରମରେ ସାମିଲ ନାଇଁ ହେଇପାରିଥିତା। ତେଣୁ କଳାକାର ଲାଇଫ ଏନ୍ତା ଅଛି। ଧନ୍ୟବାଦ ତାଙ୍କୁ ବହୁତ, ତାଙ୍କର ତ୍ୟାଗ ଅଛି ବ୍ୟକ୍ତିଗତ ଭାବରେ। ନାଇଁ ହେଲେ ମୁଇଁ କିମ୍ବା ଆମର ପୁଅ ଯେନ୍ କାର୍ଯ୍ୟକ୍ରମରେ ଆମେ ଏତ୍କି ସାମିଲ ହେଇପାରିଲୁ, ନାଇଁ ହେଇପାରିଥିଲୁ। ତେଣୁ ତାଙ୍କୁ ମଧ୍ୟ ବହୁତ ବହୁତ ଧନ୍ୟବାଦ। ଆଉ ଆପଣଙ୍କୁ ତ କହିଛନ୍, ଆମର ସାଙ୍ଗେ ସେ ରହିବେ, ଚେୟାରମ୍ୟାନ୍ ମଧ୍ୟ। ଧନ୍ୟବାଦ, ନମସ୍କାର। ଭାଇ, ଉଠେଇ ଦିଅ। ସେ କଥା ତ ମୁଇଁ ବି ଆଲୋଚନା କରବାର୍ ଲାଗି ଚାହୁଁଛି। ବାକି କଳାକାର ଜୀବନ ବହୁତ ଦୁଃଖ ହେ। ଆମେ ଯେତେବେଲେ ମୋର୍ ପୁଅକେ ଘରୁ ଛାଡ଼ି ଦଉଛୁ, କେତେବେଲେ ଘରକେ ପହଞ୍ଚିବା ଯେ ବହୁତ କଷ୍ଟଦାୟକ। ଆମେ ମା ପୁଅ ଦିନ 2-3, ରାତି 2-3 ବଜେ ତକ୍ ବି ମତେ ଫୋନ କଲ୍ କରବା ଯେ ମା ଚେତିଛ।